ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଦେଖୁନ୍, ଆଜି ହେଇଗଲାନ ସଣ୍ଡେ, ଆଉ ଇହାଦେ ନିକେ ହେଟା ବାଜିଲାନ 9:30। ପୂଜା ପୂଜି ସବୁ ସାରଲି, ଆଉ ଏଇଟା ନିକେ ସ୍କୁଲ ଡ୍ରେସ୍ ମାନେ ସବୁ କାଚି କୁଚା କରି ଶୁଖେଇ ଦେଲି। ଆଉ ଆଜି ତ ଛୁଟି ଅଛେ, ଆଉ ମାମୁନ୍ ବହୁତ ଜଲ୍ଦି ଉଠି ସାରଲାନ, ତାର ଅଭ୍ୟାସ ହେଇଗଲାନ ସ୍କୁଲ ଟାଇମ୍ରେ, ବେଲେ ସେ 8 ବଜେ ଆଗରୁ ଏକା ଉଠି ପଡୁଛେ। ଆଉ ହେଟା ଇଶା ବି ଉଠଲାନ, ଆଉ ହେଟା ସ୍କୁଲ ଡ୍ରେସ୍ କଚାକୁଚି, ଖରା ନି ହେବା, ଟିକେ ଟିକେ ଦେଖଉଛେ, ବାକି ବର୍ଷା ବି ହେଇପାରେ, କେଜାନେ କେନ୍ତା କରବା ଯେ। ଆଉ ନିକେ ଆଜି ସଣ୍ଡେ କାଣା କାଣା ରନ୍ଧା ବଢ଼ା, ଏଟା 2 ଦିନ ଭାତ ଖାଇଛନ୍, ବେଲେ ଆଜି ଏଟା ପରଟା କରିଦେମି, ଆଲୁ ଭଜା ଆଉ ପରଟା। ଆଉ ବୋଲି ଭାବିଛେଁ, ରନ୍ଧା ବଢ଼ା କାଣା କାଣା କରମୁ ଯେ କେଜାନେ। ଆଉ କେନ୍ତା ଗରମ ଲାଗୁଛେ, କପଡ଼ା କୁପଡ଼ି କାଚି ଦେଲେ ଯେ ନିକେ ଗରମ ଲାଗିଯାଉଛି। ଶୁଖାଲି ନ ସ୍କୁଲ ଡ୍ରେସ୍ ମାନେ। ବର୍ଷା ହେବା, କେଡ଼େ ମେଘଟେ ଆସଲାନ। ଇହାଦେ କପଡ଼ା ଶୁଖେଇଥିଲି ଆର୍ ଇହାଦେ ଫେର୍ ବର୍ଷା ହେଇଗଲା। ସ୍କୁଲ ଡ୍ରେସ୍ ମାନେ, କାଲି ଅଛି ସୋମବାର, କାଲି ମୋର୍ ମାମୁନ୍ରଟା ମାନେ। ଆଜି ଆମର୍ ରନ୍ଧାବଢ଼ା ଦେଖୁନ୍, ଆଉ ଏଇଟା ନିକେ, ଏଇଟା ତ ଆଜି ରାନ୍ଧିଛୁଁ କାନ୍ଦୁଲ୍ ଦାଏଲ୍। ଦାଏଲ୍ ଆର୍ ଟିକେ ଜଷ୍ଟ ସିଝିଥିତା, ସିଝିଛେ ଯେ ନିକେ, ଆଉ ଟିକେ ସିଝିଥିତା, କେନ୍ତା ଲାଗ୍ବା ଯେ କିଏ ଜାନେ। ଆଉ ଏଇଟା ନିକେ ଆମର୍ ବାରିର ନିକେ ଏଇଟା କୁଲେର୍ ଶାଗ୍, ତ ସେଟା ତୁଲି ତୁଲାକି ରାନ୍ଧିଛୁଁ। ଆଉ ଗୁଟେ ଜିନିଷ୍ ଦେଖୁନ୍, ଏଇଟା ହଉଛେ ମିଲ୍ ମେକର୍ ତରକାରୀ, ସୋୟାବିନ୍। ଆଉ ଶ୍ରାବଣ ମାସେ ଆଉ କାଣା, ଏଇଟା ଏକା ଛୁଆମାନଙ୍କର୍ ଲାଗି କରାହେଇଛେ। ଆଉ ଇମାନଙ୍କର୍ ଲାଗି ତ ଉପରେ ହେଟା ମୁଇଁ ରାନ୍ଧମି ତାଲି। ଆଉ ଏଇଟା ନିକେ ଘାଣ୍ଟ ତରକାରୀ ଏଇଟା, ଆଉ କାଲି ରାତିଟା ଥିଲା ଏଇଟା, ଏଇଟା ସବୁ ମିକ୍ସ ତରକାରୀ କରିଥିଲୁ ଯେ ନିକେ, ଆଉ ହେଥିର୍ ଲାଗି ଆଉ କିଛି ଆଉ କରାକରି ନି କରିନ। ଏଇଟା ଦେଖୁନ୍, ତରକାରୀ ତ ହେଇଗଲାନ, ଆଉ ଟିକେ ଝୋଲ୍ ଫୁଟବା, ବେଶୀ ଟିକେ ପାଏନ୍ ଦେଇ ଦେଇଛେଁ। ଆଉ ଏଇଟା ନିକେ ଦେଶୀ ମସଲାରେ, ପୁରା ବାଟଲାଟା ମସଲାରେ ବି ରାନ୍ଧିଛୁଁ, ଭଲ୍ ଲାଗ୍ବା ଏକା। ଆଉ ରନ୍ଧା ବଢ଼ା ସବୁ ସରଲାନ। ଆଉ ଏଇଟା ଦେଖୁନ୍, ଏଇଟା ସେ କାଜୁ ଫାଜୁ ଦେଇକରି ଆମେ ହେଟା କରିଥିଲୁ କାଲି ରାତି, ବେଲେ ହେଟା ବହୁତ୍ ଥିଲା। ଏଇଟା ଦେଖୁନ୍, ଏଇଟା ନିକେ ଆଜି ମୁଇଁ ତରକାରୀ ବନେଇଛେଁ ଏଇଟା। ଏଇଟା ଆଲୁ ଝୋଲ୍ ବନେଇ ଦେଇଛେଁ, ଆଉ ତାର୍ ସାଙ୍ଗେ ଆଏବେ ଆର୍ ପଚରାମି, ପୁରୀ ଖାଏବେ କି ପରଟା ଖାଏବେ କି କାଣା ଖାଏବେ ଯେ। ଆଉ ସିମିଆ ପତର୍ କିଛି ନି ବନେଇନ, ଖାଲି ଏଇଟା ବନେଇ ଦେଇଛେଁ ଯେ ଆଜି ରାତି ବି ହେଇଯିବା, ଆଜି ରାତି ଫେର୍ ବୋଲବମ୍ ଯିବେ, ଦୁହି ବେଲି ଚଲିଯିବା। ତାର୍ ସାଙ୍ଗେ ତ ମିଠା ମୁଠିଟା ଏଇଟା ଆନିଛନ୍, ଏଇଟା ବୁନ୍ଦି ହେଥିଲେ ବାହାର କରିଦେଇଛେଁ, ଟିକେ ଫ୍ରିଜରେ ଥିଲେ ସାଙ୍ଗେ ସାଙ୍ଗେ ଖାଇ ନି ହୁଏ ବୋଲିକିରି ବୁନ୍ଦି ସେଉ କରି ଖାଏବେ। ଆଉ ଏଇଟା ଅଟା ଚିଟକିଛେଁ, ଏଇଟା ଆସିଲେ ପଚରେଇ କରି କରମି, କାଣା କରମି ଯେ। ଆଜି ତ ହେଇଗଲାନ 20 ତାରିଖ, ଆଉ ଇମାନେ ମାନେ ଯିବେ 1 ତାରିଖ ନେପାଳ। 1 ତାରିଖ ଯିବେ, ସେନୁ ଫିରବେ, ହରିଶଙ୍କର ଯିବେ। ବେଲେ ଆଉ 10 ଦିନର ମୋର୍ ଟେନସନ୍। 10 ଦିନ ସରିଲେ ହେନ୍ତା କିଛି ବି ନିସେ, ଆଉ ମତେ ବି ଭଲ୍ ଲାଗ୍ସି କରବାର୍ ଲାଗି। ଆଉ ମୁଇଁ ତ କରି ବି ନି ପାରଲେ ବି କାଁ ହେଲା, ଇଆଡ଼ୁ ହେଲେ ମୋର୍ କିଛି ବି ହେଲେ ସେବା ହେଇଯାଉଛେ, ଆଉ ଖାନା ପିନା ବନେଇକରି। ବେଲେ ଏଇଟା ତେଲ୍ କଢ଼େଇ ବି ବସିଛେ, ସେ ପୁରୀ ଯଦି ଖାଇବେ ବେଲେ ପୁରୀ ବନେଇଦେମି, ହେନ୍ତା ପାଞ୍ଚ ଛଅଟା କଲେ ତ ହେଇଯିବା। ଆଉ ପରଟା ଖାଇବେ ବେଲେ ପରଟା ବନେଇଦେମି, ଜାଣା ବୋଲବେ ତାଣା ବନେଇଦେମି। ତଲୁର ଖାନା ପିନା ନି ଆନବାର୍ ତାଲି। ମାମୁନ୍ ଗାଧେଇ ଗୁଧା ଦେଲା, ଇଶା ଗୁଧେଇ ଦେଲା, ଆର୍ ମାମୁନ୍ ଯାଇଛେ ତଲିକେ ଖାଇ। ବାହାରେ ଖରା ବି ଟିକେ ଟିକେ କଲାନ, କପଡ଼ା ସକାଲେ ବର୍ଷା ହଉଥିଲା, ଘାଏ ଖରା ଘାଏ ବର୍ଷା ହେଇକି ଜୀବନ ଖାଇ ଦଉଛନ୍ ରେ ବୁଆ। କପଡ଼ାକେ ନିକେ ସାଇଡ୍ କରିଦେଇଥିଲି, ଫେର୍ ଟିକେ ଶୁଖେଇ ଦେସି, ଫେର୍ ବାଦଲ କରୁଛି ତାଲି। ଫେର୍ ଖରା ହେଲାନ ଯେ ତରାକେ ନେଇ ଯାଇଥିଲି। ହ୍ୱାଇଟ୍ଟା ତ ନି ଶୁଖିଲେ ବି ଚଲବା, ବାକି ଏଇଟା କାଲି ପିନ୍ଧିକରି ଯିବା। ରାତି ଶୁଖେଇ ଦେମି ନା, ଟିକେ ଶୁଖେଇ। ଆଜି ଆକ୍ଚୁଆଲି ୱାସିଂ ମେସିନ୍ରେ ନି ଶୁଖେଇକିନି, ହେଥିର୍ ଲାଗି। ଗୁଲାପ ଗଛ ମାନେ ବି କାଟିଛେଁ ସବୁ। ଆମର୍ ପୁଦିନା ଗଛ ଦେଖୁନ୍। କାହାକେ କାହାକେ ଦରକାର ବେଲେ ନେଇ ଆସବେ, ଆମର୍ ଘରେ ବହୁତଟେ ଅଛି। ଇଟା ଦେଖୁନ୍, ଇଟା ଫେର୍ ପୁରୀ ବନାଲୁ, ଆଉ ଇସା ସିଆଡ଼େ ବେଲୁଛେ ହେଟା, ଆଉ ମୁଇଁ ହେଟା ପୁରୀ ଛାନୁଛେ। ଏମାନଙ୍କୁ ହେଟା ଖାଇବାକେ ଦେଇଦେଲିନ, ଖାଉଛନ୍ ବି ହେଟା। ବେଲେ ଇସା ବଏଲା ମୁଇଁ ଭାତ୍ ନି ଖାଏଁ, ଆଉ ପୁରୀ ଏକା ଆଉ ଆଲୁ ଖାଏମି ବଏଲା। ବେଲେ ଇଟା ତରକାରୀ ବି ଟିକେ ଅଛେ, ଆଉ ନିକେ ରାତି ଅଲଗା କାଣା ଫେର୍ କରମିନ। ଆଉ ଗାଧି ଗୁଧା କରି ଆସିକରି ଇଟା ଲାଷ୍ଟରେ ଇହାଦେ ଇଟା 2 ପାଖାପାଖି ହେଇଗଲାନ। ବେଲେ ଆସ୍ଲେ ହେଥିର୍ ଲାଗି ରୁଟି ପରଟା ଟିକେ ଭଲ୍ ଲାଗ୍ସି ଗରମ୍ ଗରମ୍ ଖାଇବାର୍ ଲାଗି, ବେଲେ ହେଟା ଗରମ୍ ଗରମ୍ଟା ହେଟା ବନେଇ ଦଉଥିଲି। ଇଟା ନିକେ ତିନ୍ହି ମାଇ ପିଲା ଯାଇଛନ୍ ମାର୍କେଟ, ହେମାନେ ମାମୁନ୍, ଦାଦା ଆଉ ନାନୀ କରି। ଆଉ ତ ହେଥିର୍ ଲାଗି ଇସା ହେଟା ଠିକ୍ ଟାଇମ୍ରେ ଆଏଲା ରୁଟି ବେଲ୍ଲା ବେଲ୍କେ, ଆଉ ଛୋଲେ ତରକାରୀ ହେଟା କରିଦେଇଛେଁ, କୁନ୍ଦୁରୁ ଭଜା ଆଉ ହେଟା ରୁଟି। ବେଲେ ରୁଟି ବି ବହୁତ୍ କମ୍ ଥିଲା। ଆଉ ଇହାଦେ ତ ଆୟୁଷ ଖାଏବାର୍ ନି ବେଲେ ଚଲେନ, ଭଲ୍ ଜିନିଷ୍ ନି ହେଲେ ସେ ଆୟୁଷ ବି ଖାଆନ୍ ନି, ଇସା ଖାଏନି। ବେଲେ ଇଟା ଫେର୍ ରାତିର ଭିଡିଓ। ହେଲାନ, ଆଉ ହେଟା ତଲୁ ହେଟା ଖାନା ପିନା କରିକରି ହେଟା ଆସ୍ଲୁ। ଆଉ ଆଜି ପକଡ଼ି ବନୋ ବେଲେ ବର୍ଷା ପାଗ ହଉଛେ ବାହାରେ। ଆଉ ଏଟା ଆଲୁ ପକଡ଼ି ଆଉ ବିନା ପିଆଜ ରସୁନ୍ରେ କାଣା ବନାମା? ବାଇଗନ୍, ଆଲୁ, ବନ୍ଧାକୋବି ଖାନ୍ ନି। ଆଉ ଇଆଡ଼େ ଚନା ଝୋଲ୍। କବାଟ ଦେଇଦିଅ, ଗଲାନ ଫେର୍ ଆସିକରି। କବାଟ ଦେଇଦିଅ। ଚନା ଝୋଲ୍ ଆଉ ପକଡ଼ି ଖାଇବେ ଆଜି। ତ ଏଟା ଏତ୍କି ହେଇଗଲାନ, ଆଉ ଏତ୍କି କଲେ ହେଇଯିବା। ଆଜି ମୋଟା କରି କରିଦେଇଛେଁ। ଇଟା ଦେଖୁନ୍, ଇଟା ଫେର୍ ସେ ଯେନ୍ ସାଧା ପକଡ଼ି ବନେଇଦେଲି, ସେଥିକି ଟିକେ ବନ୍ଧାକୋବି ଉଇଲ୍ ଉଲା ଦେଲେ ସେନେ ଭଲ୍ ଲାଗ୍ସି। ଆଉ ହେଟା ସାଧାଟା ହେନ୍ତା ନୁନ୍ ସୁଡ଼ା ଆଉ ଜୁଆଣି ଟିକେ ପକେଇଥିଲି। ତ ଏଟା ବୁନ୍ଦି ସେଉ ତାକର୍ ଫେଭରାଇଟ୍ ଏ, ହେଟା ବାହାର୍ କରିଛନ୍, ଆଉ ହେଟା ତାକର୍ ଲାଗି ଖାଲି ପକଡ଼ି ବନେଇ ଦେଇଥିଲି ଏଇଟା। 8 ପରେ କାଣା? 8 ପରେ, ଏନ୍ତା କରି କିଏ ଲେଖ୍ସି ଏଇଟା? ଗଧ। 10 ଲେଖ୍। 1, 0, 10. ହଁ। 1, 0, 10. ଖାଲିକା। ତ ମାମୁନ୍ ଇହାଦେ ପଢୁଛେ ନା ବେଟା? 1, 0, 2 लिखा हूँ। लिखी है। फिर से। फिर से लिख। हैं? लिखूंगी। और एक पेज उल्टा। खा गया। खा गया। ये कौन बनाया है ये? ये? हाँ, क्या है ये? ये डोरेमोन। डोरेमोन किसने बनाया? बाबू पापा ने। ये पसंद है। क्लैपिंग।